ଶୋଇଲା ଖଟୁ ଉଠେଇ କରି ନେଇ ଯାଉଛେ ଗୁଟେ ମାଉଲି। ହଁ ଆଜ୍ଞା, ଆପଣମାନେ ଯାହା ଶୁନୁଛନ୍, ଇଟା ଗୁଟେ ସତ୍ୟ ଘଟଣାଟେ, ଯେନ୍ଟା କି ଆମର୍ ବରଗଡ଼ ଡିଷ୍ଟ୍ରିକ୍ଟର ଗୁଟେ ଗାଁରେ ଏନ୍ତା କିଛି ଗୁଟେ ଘଟଣା ଘଟିଥିଲା, ଯେନ୍ଟା କି ଆପଣମାନେ ଜାନଲେ ଆପଣମାନଙ୍କର ଛାତି ବି ଡରେ ଥରି ଉଠବା ଆଜ୍ଞା। ତ ଆସୁନ୍, ଲେଟ୍ ନାଇଁ କରି କରି ଇ କାହାଣୀଟାକେ ଭଲ୍ ଭାବେ ଜାନମା। ଛତିଶଗଡ଼ନୁ ଗୁଟେ ତାନ୍ତ୍ରିକଟେ ଥିଲା। ତାର୍ ତାନ୍ତ୍ରିକ ବିଦ୍ୟାକେ ଉପରକେ ବଢ଼ାବାର୍ ଲାଗି ଦିନ ରାତ ଏକ କରି କରି ତାର୍ ପୂଜାକେ ଜାରି ରଖିଥିଲା। ଥରେ ତାର୍ ପୂଜାଟା ସଫଲ ହେଲା। ସେ ଯେନ୍ ଶୟତାନକେ ପୂଜା କରୁଥିଲା, ଅର୍ଥାତ୍ ସେ ଦେବତାକେ ପୂଜା କରୁଥିଲା, ସେ ଦେବତାଟା ସେ ତାନ୍ତ୍ରିକକେ ସାତଟା ନରବଲି ମାଙ୍ଗଲା, ମାନେ ସାତଟା ଛୁଆର ବଲି ମାଙ୍ଗଲା। ଯେନ୍ ଛୁଆ ଅମାବାସ୍ୟା ଦିନ ଜନମ ହେଇଥିବା, ସେ ଛୁଆମାନଙ୍କର ବଲି ଯଦି ମତେ ଆନିକରି ଦେବୁ, ତୋର୍ ପୂଜାଟା ସଫଲ ହେବା, ଆଉ ତୁଇ ଯାଣା ଚାହୁଁଛୁ ତାହା ବି କରିପାରବୁ। ସେ ଦେବତାଟା ହେନ୍ତା କହିକରି ସେ ତାନ୍ତ୍ରିକକେ କିଛି ସର୍ତ ରଖଲା। ତାନ୍ତ୍ରିକ ତାର୍ ବିଦ୍ୟାକେ ହାସଲ କରବାର ମୁଡ଼େ ସେ ସାତଟା ଛୁଆର ନରବଲି ଦେବାର ଲାଗି ବାହାରି ପଡ଼ଲା। ସେ ଖୁଜୁନ୍ ଖୁଜୁନ୍ ପହେଲା ଆସଲା ଆଜ୍ଞା ଆମର୍ ଓଡ଼ିଶାକେ। ଆମର୍ ଓଡ଼ିଶାର ଅମ୍ବାଭନା ଗାଁର ପାଖେ ଗୁଟେ ଗାଁନୁ ସେ ତାନ୍ତ୍ରିକଟା ଆସିକରି ରହେଲା। ଯେତେବେଲେ ସେ ତାନ୍ତ୍ରିକଟା ଅମ୍ବାଭନା ଗାଁ ପାଖେ ଆସିକରି ରହେଲା, ସେ ଛୁଆମାନକୁ ନୁରା ଖୁଜା କଲା। ଯେନ୍ ଛୁଆ ଅମାବାସ୍ୟା ଦିନ ଜନମ ହେଇଥିବା, ସେ ଛୁଆମାନକୁ। ହେନ୍ତା କିଛି ଦିନ ସେ ଗାଁନୁ ରହେଲା ପରେ ଥରେ ସେ ଯେନ୍ ଛୁଆକେ ନୁରୁଥିଲା, ସେ ଛୁଆକେ ମିଲିଗଲା। ଯେତେବେଲେ ମିଲଲା, ସେ ଛୁଆର ପଛେ ପଛେ ଲାଗି ପଡ଼ଲା। ହେନ୍ତା ଛିନା ଛକା ସମିଆ ଦେଖିକରି ସେ ଛୁଆର ପାଁଧୁଏଲଟା ସେ ନେଇଗଲା। ସେ ପାଁଧୁଏଲକେ ନେଇକରି ତାର୍ ତାନ୍ତ୍ରିକ ବିଦ୍ୟା ବଲନୁ ସେ ଛୁଆକେ ତାର୍ ବଶୀଭୂତ କଲା। ଯେତେବେଲେ ସେ ଛୁଆଟା ସେ ତାନ୍ତ୍ରିକର ବଶୀଭୂତ ହେଇଗଲା, ସେ ତାନ୍ତ୍ରିକଟା ଯାଇକରି ବାରପାହାଡ଼ ଜଙ୍ଗଲ ଭିତରେ ତାର୍ ପୂଜା କରବାର ସ୍ଥାନ କଲା। କାଁ କରି ବେଲେ ତାର୍ ପୂଜାକେ କେହି ବି ନାଇଁ ଦେଖୁଥିବାର କଥା କି କିଏ ନାଇଁ ଜାନୁଥିବାର କଥା। ହେନ୍ତା କିଛି ଦିନ ଗଲା ପରେ ସେ ତାନ୍ତ୍ରିକ ବାରପାହାଡ଼ ଜଙ୍ଗଲ ଭିତରେ ତାର୍ ପୂଜା ଷ୍ଟାର୍ଟ କଲା। ରାତି 10 ଛିନା ଛକା ସମିଆ ବାରପାହାଡ଼ ଜଙ୍ଗଲ ଭିତରେ ତାନ୍ତ୍ରିକ ଏକଲା ପୂଜା କରୁଛେ। ତାର୍ ବିଦ୍ୟା ବଲନୁ ଗୁଟେ ମାଉଲିକେ ବାହାର କରାଲା। ଆଉ ସେ ମାଉଲିକେ ସେ ଛୁଆକେ ଆନି ଯିବାର ଲାଗି କହେଲା। ସେ ମାଉଲି ସେ ତାନ୍ତ୍ରିକର କଥା ମାନିକରି ସେ ଛୁଆକେ ନେଇଗଲା। ଯେତେବେଲେ ସେ ଛୁଆକେ ନେଇଗଲା ତାର୍ ଘରକେ, ସେ ମାଉଲିଟା ଯେତେବେଲେ ପହଞ୍ଚିଲା, ଦେଖଲା ତାର୍ ମାର ପାଖେ ସେ ଛୁଆଟା ଶୁଇଛେ। ସେ ଛୁଆର ନାଁ ଥିଲା ଚିଣ୍ଟୁ। ଚିଣ୍ଟୁ, ଚିଣ୍ଟୁ ବୋଲି ଡାକ୍ ଦେଲା। ଆଉ ଚିଣ୍ଟୁର ଭିତରକେ ସେ ମାଉଲିଟା ପଶିଗଲା। ଆଉ ଚିଣ୍ଟୁକେ ଧରିକରି ସେ ମାଉଲି ତାକର୍ ଘରୁ ପଲେଇ ଆସଲା। ଆଘେ ଆଘେ ମାଉଲି ଯାଉଛେ, ଚିଣ୍ଟୁ ତାର୍ ପଛେ ପଛେ ଯାଉଛେ। ହେନ୍ତା ଦୁହି ଜଣ ଚାଲି ଚାଲି କରି ସେ ବାରପାହାଡ଼ ଜଙ୍ଗଲ ଭିତରକେ ଗଲେ। ସେ ତାନ୍ତ୍ରିକ ପାଖକେ ପହଞ୍ଚିଲେ। ସେ ତାନ୍ତ୍ରିକ ଚିଣ୍ଟୁକେ ଦେବତାର ଆଗେ ଚଢ଼େଇ ନେଲା। ଆଉ ସେ ଦେବତାଟା ଚିଣ୍ଟୁକେ ପାଇଗଲା। ହେନ୍ତା ଦିନା ଦୁଇ ଗଲା, ସେ ତାନ୍ତ୍ରିକ ଫେର୍ ଛୁଆ ନୁରା ଖୁଜା କରି ବସଲା। ଦେଖଲା, ତାର୍ ଆଖେ ପାଖେ କାହିଁ ବି ନା ପାଏଲା। ଗାଁ ଗାଁ ଯାଇକରି ବି ନୁରଲା, ଆଉ କାହିଁ ବି ନା ପାଏଲା। ହେନ୍ତା ପଲେଇ ଆସୁନ୍ ଆସୁନ୍ ପଲେଇ ଆସଲା କମଗାଁକେ। କମଗାଁ ଗାଁନୁ ଘର୍ ଘର୍ ଯାଇକରି ପତା କଲା। କେନ୍ତା ବେଲେ ଘର୍ ଘର୍ ଯାଇକରି ଫୁକିଛେ, କାହାର ହାତ୍ ଦେଖେ ତ କାହାକେ ଟଣ୍ହେଇ ନସାନୁ ଫୁକିକରି ଭଲ୍ କରେ। ଆଉ ସେ ଜାଗାନୁ ପଚରା ଉଚରା କରି କରି ସେ ପତା କରେ। ହେନ୍ତା ପତା କରୁନ୍ କରୁନ୍ ପାଇଗଲା କମଗାଁ ଗାଁର ଗୁଟେ ଛୁଆକେ। ଯେତେବେଲେ ସେ ଛୁଆକେ ପାଏଲା, ତାର୍ ପଛେ ପଛେ ଫେର୍ ଲାଗି ପଡ଼ଲା। ହେନ୍ତା ଛିନା ଛକା ସମିଆ ଦେଖିକରି ସେ ଛୁଆର ପାଁଧୁଏଲଟା ଫେର୍ ନେଇଗଲା। ଯେତେବେଲେ ସେ ପାଁଧୁଏଲଟା ନେଇଗଲା, ତାର୍ ଦେବତାର୍ ଆଗରେ ପୂଜା କରି କରି ସେ ଛୁଆକେ ତାର୍ ବଶୀଭୂତ କଲା। ଯେତେବେଲେ ବଶୀଭୂତ କରି ସାଏଲା, ଗୁଟେ ଜଙ୍ଗଲ ଜାଗା ଦେଖିକରି ଛିନା ଛକା ଜାଗାନୁ ଫେର୍ ପୂଜା ତାର୍ ଷ୍ଟାର୍ଟ କଲା। ହେନ୍ତା କିଛି ଦିନ ଗଲା ପରେ ସେ ଜଙ୍ଗଲ ଭିତରେ ସେ ତାନ୍ତ୍ରିକ ତାର ପୂଜାଟା ଫେର୍ ଆରମ୍ଭ କଲା। ତାର ବିଦ୍ୟା ବଲନୁ ସେ ମାଉଲିକେ ଫେର୍ ଡାକଲା। ଆଉ ସେ ମାଉଲିକେ କମଗାଁ ଗାଁ ଭିତରକେ ପଠେଇଦେଲା, ସେ ଛୁଆକେ ଆନି ଯିବାର୍ ଲାଗି। ହେନ୍ତା ସେ ମାଉଲି କମଗାଁ ଗାଁ ଭିତରକେ ଗଲା। ଯେତେବେଲେ ସେ ମାଉଲିଟା କମଗାଁ ଗାଁ ଭିତରକେ ଗଲା, ଆପଣମାନେ ଜାନିଛନ୍ କି ନି ଆଜ୍ଞା, କମଗାଁ ଗାଁନୁ କମଗେଶ୍ୱରୀ ବୋଲି ଗୁଟେ ଦେବୀ ଅଛନ୍। ସେ ଦେବୀଟା କମଗାଁ ଗାଁର ଇଷ୍ଟ ଦେବୀ ଆନ୍। ତାହାକୁ କମଗେଶ୍ୱରୀ ବୋଲି ଦେବୀ ନାଁରେ ଜଣାଶୁଣା ଆନ୍। ସେ ଜଗତ୍ ଜନନୀ ମହାଦେବୀ କମଗାଁ ଗାଁକେ ଯେତେବେଲେ ବିପଦ ଆଏସି, ସେ ମା ହିଁ ସବୁ ଜାନି ପାରସନ୍। ସେ ମାଉଲି ଯେତେବେଲେ ସେ ଦେବୀ ମନ୍ଦିରର ବାଟୁ ବାଟୁ ଚାଲି ଚାଲି ଗଲା, ସେ ମା କମଗେଶ୍ୱରୀ ସାଙ୍ଗେ ସାଙ୍ଗ ଜାନିଗଲେ। ଆଉ ସେ ମାଉଲିର ପଛେ ପଛେ ଚାଲି ଚାଲି ଗଲେ। ସେ ମାଉଲି ସେ ଛୁଆକେ ହେନ୍ତା ଫେର୍ ଉଠାଲା। ହେନ୍ତା ସେ ଛୁଆ ପଛେ ପଛେ ଆଉ ମାଉଲି ଆଗେ ଆଗେ। ଦୁହି ଜଣ ଚାଲତେଲ୍ ଚାଲତେଲ୍ ଜଙ୍ଗଲ ଆଡ଼କେ ଚାଲି ଚାଲି ଯାଉଛନ୍। ସେତେବେଲକେ ସେ ମା ଦେବୀ ଗୁଟେ ବରୁଆ ରୂପନୁ ଆସିକରି ସେ ମାଉଲିକେ ଅଟକାଲେ। କହେଲେ, "ତୁଇ କେ ଆଉ ରେ? ତୁଇ ମୋର୍ ଛୁଆକେ ମୋର୍ ଗାଁନୁ ଧରିକରି କାହିଁ ଯାଉଛୁ? ତୋର୍ ଏତ୍କି ସାହସ୍, ତୁଇ ମୋର୍ ଗାଁର୍ ଲୁକ୍କୁ ନେଇକରି ଦେବତାକେ ଦେବାର୍ ମୂଳେ ଅଛୁ? ମୋର୍ ଛୁଆକେ ଛାଡ଼୍, ଇନୁ କଲେ କଲେ ପଲେଇ ଯା, ତୋର୍ ଭଲ୍ ଦଶା ଅଛେ ବେଲେ। ତୋର୍ ଭାଗ୍ୟ ଭଲ୍ ଯେ ତୁଇ ମୋର୍ ନାନୀର ଭକତ୍ ଆଉ। ତୁଇ କଲେ କଲେ ମୋର୍ ଛୁଆକେ ଛାଡ଼୍ ଆଉ ଇନୁ ପଲା।" ହେନ୍ତା ସେ ମା କମଗେଇ ଦେବୀ ସେ ମାଉଲିକେ କହେଲେ। ସେ ମାଉଲି ସେ ମା କମଗେଇ ଦେବୀକେ ଜୁହାର କରି କରି ଘଟିଥିବା ସବୁ କଥା ସେ ତାନ୍ତ୍ରିକ ବିଷୟରେ ସବୁ କହିନେଲା। ସେ ମାଉଲି କହେଲା, "ମା ଗୋ, ମୋର୍ ଭୁଲ୍ ହେଇଛେ, ମତେ କ୍ଷମା କର।" ହେନ୍ତା ସେ ମାଉଲି ମା କମଗେଇ ଦେବୀକେ ଭୁଲ୍ ମାଗଲା। ମା କମଗେଇ କହେଲେ ଯେ କି, "ଇ ଛୁଆକେ ଛାଡ଼୍, ମୁଇଁ ଛୁଆ ହେଇକରି ତୋର୍ ସାଙ୍ଗେ ଚାଲି ଚାଲି ଯିମି କେନ୍ ତାନ୍ତ୍ରିକ ପାଖ୍କେ।" ହେନ୍ତା କଥାବାର୍ତ୍ତା ହେଇକରି ସେ ମା କମଗେଇ ଛୁଆର ରୂପ୍ ନେଇକରି ସେ ମାଉଲି ସାଙ୍ଗେ ଚାଲି ଚାଲି ଜଙ୍ଗଲକେ ଗଲେ। ଆଉ ସେ ତାନ୍ତ୍ରିକ ପାଖ୍କେ ଯାଇକରି ବସଲେ। ହେନ୍ତା ସେ ତାନ୍ତ୍ରିକ ପୂଜା କରି ସାଏଲା ଆଉ ବାଲକ୍ ରୂପେ ମା କମଗେଶ୍ୱରୀର ପାଖ୍କେ ସେ ତାନ୍ତ୍ରିକ ଆସ୍ଲା। ଯେତେବେଲେ ମା କମଗେଶ୍ୱରୀ ଦେବୀକେ ସେ ତାନ୍ତ୍ରିକଟା ପୂଜା କରବାର୍ ଲାଗି ଚେଷ୍ଟା କଲା, ଠିକ୍ ସେତେବେଲକେ ସେ ମା କମଗେଇ ଦେବୀ ତାଙ୍କର୍ ରୂପ୍ ଧାରଣ କଲେ ଆଉ ସେ ତାନ୍ତ୍ରିକକେ ସବୁଦିନର୍ ଲାଗି ମାରିଦେଲେ। ହେନ୍ତା ସେ ତାନ୍ତ୍ରିକଟା ରକତ୍ ବାନ୍ତି କରି କରି ମରିଗଲା। ଆଉ ସେ ଦେବତା ବି ଗାଁ ଛାଡ଼ି କରି ପଲେଇଗଲା ସେ ମା କମଗେଇ ଦୟାନୁ। ତ ଦର୍ଶକ ବନ୍ଧୁ, ଇ ଭିଡିଓ କେନ୍ତା ଲାଗଲା, ଆପଣମାନେ କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ଯଦି ଭଲ୍ ଲାଗିଥିବା